କାଣା ଖାଉଛେ ରେ ଆରିଆନ? କିଏ ଆନିଦେଲା? ଏ ତ ମତେ କାଁ ବୋଲୁଥିଲା ଜାନିଛ? ମୁଇଁ ଯଦି ସମ୍ବଲପୁରରେ ଥିତି ବେଲେ, ମୁଇଁ ଯଦି ହାତୀପାଲିରେ ଥିତି ବେଲେ, ଆଇମାର୍ ସାଙ୍ଗେ ସମ୍ବଲପୁର ଯାଇଥିତି, ମୁଇଁ କାହିଁ ଆଇଲି ସୋନପୁର ବୋଲଛେ। କାଁ ବୋଇଲୁ କିନ ବାବୁ? ମୁଇଁ ହାତୀପାଲିରେ ମାମୁଁ ଗାଁରେ ଥିଲେ ଆଇମା ସାଙ୍ଗେ ଯାଇଥିତି ବୋଲଛେ। ଏଡ଼ିକି, ହଁ, ମସ୍ତ ପବନ ମାରୁଛେ ନାଇଁ, ବଢ଼ିଆ ଲାଗୁଛି। ଆଜି କପଡ଼ା ଲତା ଯାକ ଯାହା କାଚିଥିଲି ପୁରା ଆଇରନ୍ ଦେଲା, ଦେଖୁନ୍ ଛାଟ ଛାଟ ହେଇ ହୋ ଶୁଖିଛେ ପୁରା, ଦେଖ। କ୍ରିଶୁ, ଆମ କିଛୁ କାଣା ଖାଉଛେ ରେ? ଏନ୍ତା ଶୁଖା ଜିନିଷ କି ନାଇଁ ଫ୍ରେଣ୍ଡ, ଇଟାକେ ଧରେଇ ଦେଲେ ନିଜେ ନିଜେ ଖାଇ ପାରସି, ଟିକେ ପକା ଫିକା କରିଦେସି, ବଟ୍ ଏନ୍ତା ଶୁଖା ଜିନିଷ ଦେଲେ ଖାଇ ପାରସି। ଖାସ ନାଇଁ ଛାଡ଼ବାର୍ ଆରିଆନ୍? କେନ୍ତା? କାଣା ଖାଉଛନ୍ ଆରିଆନ୍ ଇଟା? କୁରକୁରି। କୁରକୁରି, ହେଟା କି ଲେସ୍? ଇ ପଟେ ବି ଶୁଖୁଛେ କପଡ଼ା। ଆଜି ଶୁଇ ପଡ଼ଲି ବେଲେ ପୁରା ଖରାରେ ପଡ଼ପଡ଼େଇ ଯାଇଛେ କପଡ଼ା ଲତା ସବୁ। ଓହ୍ଲେଇ ନାଇଁ ପାରଲି ନ। ମମି, ଶଙ୍କରେ ଭଣ୍ଡେ, ପୁଚୁଲୁ, ପୁଚୁଲୁ। ଶଙ୍କରେ ଭଣ୍ଡେ ଆଲଇ, ପୁଚୁଲୁ। ଶଙ୍କରେ ଭଣ୍ଡେ ଆଲି। ଶଙ୍ଖ ଚିହ୍ନରେ ଭୋଟ ଦିଅ, ଶଙ୍ଖ ଚିହ୍ନରେ ଭୋଟ ଦିଅ। ଶଙ୍ଖ ଚିହ୍ନରେ ଭୋଟ ଦିଅ। ଆଉରି। କ୍ରିସ୍, କାଣା ରେ? କାଣା ଖାଇଲା ରେ ଆମର କ୍ରିସ୍? ଏ କ୍ରିସ୍, କାଣା ଖାଇଲେ କିଛୁ ବାବା? କାଣା ଖାଇଲେ? ହଲା ନାଇଁ ଧନ, ହଲା ନାଇଁ। ଡିଜେ ମନିଆ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। କେନ୍ତା ଅଛନ୍ ସମସ୍ତେ? ଆଶା ଯେ ମା ସୁରେଶ୍ୱରଙ୍କ କୃପାରୁ ସୁସ୍ଥ ଥିବେ, ମସ୍ତ ଥିବେ, ବିନ୍ଦାସ ଥିବେ, ଯେ ଯାର ଘରେ ସେଫ୍ ଥିବେ। ଆଉ ଆଜି ହଉଛେ ଦୋଳ ପୂର୍ଣ୍ଣିମା। ଦୋଳ ପୂର୍ଣ୍ଣିମାର ସମସ୍ତଙ୍କୁ ହାର୍ଦ୍ଦିକ ଅଭିନନ୍ଦନ ଆଉ ଆଡ଼ଭାନ୍ସ ହାପି ହୋଲି, ସେଫ୍ ହୋଲି। ତାମାନେ ଇ ହୋଲିଟା ସମସ୍ତଙ୍କର ଜୀବନରେ ରଙ୍ଗର ପସରା ବଳି ଦଉ, ସମସ୍ତଙ୍କର ଲାଇଫରେ ଖୁସି ଆଣି ଦଉ। ଆଉ ଆମର୍ ମନ ଭିତରେ ଥିବା ସବୁ ଯେନ୍ ମଇଳାକେ ଆମେ କେନାଡ଼େ ଉଭାନ କରିଦଉଁ, ଆମର୍ ନିଜର୍ ନିଜର୍ ଭିତରେ ଥିବା ଯେନ୍ ଇ ନିର୍ବାଚନ ଲାଗି ଏନ୍ତି ତ ଆପଣମାନେ ଜାଣିଥିବେ, ନିଜର୍ ନିଜର୍ ଭିତରେ ବି ତାମାନେ ପାର୍ଟି ପଲିଟିକ୍ସ ହେଇକିନା ଝଗଡ଼ା ଝାଣ୍ଟି ହେଇଥିସି, ସେ ସବୁକେ ଭୁଲି ଯାଇକିନା ଆମେ ରଙ୍ଗ ବଳି ହେଇକିନା ଗୋଟେ ମନର ମଇଳାକେ ହଟେଇକିନା ଖୁସିର ପସରା ଆନମା, ଖୁସିର ରଙ୍ଗର ହୋଲି, ଆମର୍ ଭିତରେ ଥିବା ମତ ପାର୍ଥକ୍ୟ ଦୂରେଇ ଦେବାର୍ କଥା। ଆଉ ହୋଲିଟା ଆମେ ସତ କହେବାକେ ଗଲେ ଏତେ ତ ଖାସ୍ କେବେ ପାଳନ ନାଇଁ କରୁଁ, ବିକଜ୍ ଆମର୍ କ୍ରିସ୍ ଲାଗି। ଦେଖିଦେ ଧନ। କିନ୍ତୁ କରସୁଁ ବି, ଆମର୍ ଆରିଆନ୍ ହେଲା ଦିନୁ, ତାମାନେ ତ ଲକଡାଉନ୍ ଲାଗି 2 ବର୍ଷ ହେଲାନ ହୋଲି କୌଣସି ପର୍ବପର୍ବାଣୀ ପାଳନ ନାଇଁ ହଉଥିଲା। ଦେଖାଯାଉ ଇଥର କାଣା ହଉଛେ ଯେ। ହେନ୍ତି ବି ମୋର୍ ମାଉସୀଙ୍କର ଦେହ ଭଲ୍ ନାଇଁନ, ତ ମା ଆଉ ଭାଇ ଯାଇଛନ୍, ବାପା ଆଜି ଆସୁଛନ୍। ତ ମୁଇଁ ଏବେ ଗୁଟେ ଭିଡ଼ିଓ ତାମାନେ ଏଣ୍ଡ କଲି, ଆଉ ଗୁଟେ ଭିଡ଼ିଓ ଏଇଟା ଷ୍ଟାର୍ଟ କରିଛେଁ। ତ ଦେଖାଯାଉ କାଣା ହଉଛେ ଯେ, ହୋଲିଟା କେନ୍ତି କାଣା ଆମେ ପାଳନ କରୁଛୁଁ ଯେ। ଯଦି କର୍ମୁ ତ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ହେନ୍ତା କିଛି ତ ଆମେ ଖାସ୍ ନାଇଁ କରୁଁ, କିନ୍ତୁ ସମସ୍ତଙ୍କୁ ଆଡ଼ଭାନ୍ସ ହାପି ହୋଲି ଆଉ ସେଫ୍ ହୋଲି। ଦେଖି ଚାହିଁକିରି ଖେଳବେ। ଅବିରରେ ଖେଳବାରଟା ତାମାନେ ବହୁତ ବଢ଼ିଆ କଥା। ତାମାନେ କିନି ବେଶୀ ସେ କେମିକାଲ ରଙ୍ଗ ଆସୁଛେ, ସେଥିରେ ନାଇଁ ଖେଳବେ। ସେ କେମିକାଲ ରଙ୍ଗ ଯଦି ତାମାନେ ଲାଗଲେ ବି ବହୁତ ଲୋକଙ୍କର ସ୍କିନ୍ରେ ତାମାନେ ଇଚିଂ ଟାଇପ୍ର ହେସି, କୁଣ୍ଡେଇ ହେବା କିମ୍ବା ଜଳେଇକିନା ଘା ଟାଇପ୍ର ହେଇଯାଏସି, ରେଡ଼ନେସ୍ ହେଇଯାଏସି। ତାପରେ ଆଖିକେ ଟିକେ ସାବଧାନ ହେବେ, ଆଖିରେ ଚଷମା ଲଗେଇକିନା କିମ୍ବା ଏବେ ଯେନ୍ ଆସୁ କିମ୍ବା ଯଦି କିଏ ଲଗେଇଲେ ଆଖିଟା ବନ୍ଦ ହେଲେ କରିଦଉଥିବେ, ଆଖିକେ ଟିକେ ଦେଖିକିନା। ତ ସେଫ୍ରେ ହୋଲି ଖେଲୁନ୍। ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ହୋଲିର। ଆଉ ସମସ୍ତଙ୍କର ଜୀବନରେ ଖୁସିର ଲହରୀ ଆଉ ରଙ୍ଗ ଭରି ହେଇଯାଉ। କାର୍ ଜୀବନ ବି ବେରଙ୍ଗ ହେଇକିନା ନାଇଁ ରହୁ, ସମସ୍ତଙ୍କର ଜୀବନରେ ରଙ୍ଗ ଭରି ହେଇକିନା ରହିଯାଉ। ତ ଚାଲୁନ୍, ଯାହା ଯେତ୍କି ଦୂର ତକ୍ ହଉଛେ, ମୁଇଁ ଆପଣମାନଙ୍କର ସାଙ୍ଗେ ଭିଡ଼ିଓଟା ସେୟାର କରବାର୍ ଲାଗି ଚେଷ୍ଟା କରୁଛେ। ବାବୁ, ଦେଖ, ଦେଖ, ଦେଖ। କାଣା ଖାଇଲା ରେ ମୋର୍ କିଶୁ? କାଣା ଲେ ମୋର୍ କିଚୁ ବାବା, କାଣା ଖାଇଲେ ରେ କିଶୁ? ଆରିଆନ, କ୍ରିସ୍ ଭାଇକେ ଦେଖ କେନ୍ତା ହଉଛେ ଯେ, ଝୋଲ ମାନି, ଝୋଲ ମାନି। ବହୁତ ଖୁସ୍ ମୋର୍ ଧନ, ବହୁତ ଖୁସ୍ ରେ, ବହୁତ ଖୁସ୍। ଇସ୍, କି ଖୁସି। ଖାଇବାରଟା ତ ଯାହା ଖୁଆବେ, ତାମାନେ ସୁଖା ଜିନିଷ କିଛି ଦେବେ ବେଲେ, ତାମାନେ ପକେଇ ଫିକିକିରି ହେଲେ ବି ଖାଇସି, କିନ୍ତୁ ଏନ୍ତା କେଚକେଚା ପୁରା ହେଇଯାଏସି। ଏନ୍ତା କେଚକେଚା ପୁରା ସବୁଆଡ଼େ ମାଖି ଦେବା କି, ଏନ୍ତା କେଚକେଚା ହେଇଯିବା ପୁରା। କୁଟୁ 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 କୁଟୁ। କିଛି ନାଇଁ, ସେ ଯାହା କେଚକେଚା ହେଲେ ପଛେ ହଉ, ମୁଇଁ ସଫା କରମି, କିନ୍ତୁ ନିଜେ ଟିକେ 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 ଶିଖୁ। ସୁଖା ଜିନିଷ ହେଲେ ବି ଟିକେ ଟିକେ ଖାଇ ଜାଣୁ ମୁଇଁ ବଲସି। ଭାତଟା ଖାଇ ନାଇଁ ଜାଣେ, କିନ୍ତୁ ସୁଖା ଜିନିଷ, ବିସ୍କିଟ୍ ହଉ କିମ୍ବା ଏନ୍ତା ଲେସ୍, କୁରକୁରି, ଇଟା ମାନେ କାଣା ଟିକେ ଦେବେ ବେଲେ ଖାଇସି। କେନ୍ତେ ଦେଖୁନ୍, ମୋର୍ ହାତରେ କେନ୍ତେ ତାଲି ବଜଉଛି। ତାଲି, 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 ମାଗୋ, ଗେଲୁ ବି କରିଦଉଛନ୍, ଇ ମାଗୋ, ଇ ମାଗୋ, ଧନ ବାବା ଗେଲୁ ବି କରିଦଉଛନ୍। ହଁ, ହଁ, ହଁ। ଯେତେବେଳେ ମୁଇଁ କ୍ରିସ୍‌କେ ଏନ୍ତା ଖୁସ୍ ଦେଖ୍ସି ନା ଫ୍ରେଣ୍ଡ, ମୋର୍ ଦିଲ୍ ପୁରା ଭରି ହେଇ ଆଇସି। ମତେ ବି ବହୁତ ଖୁସ୍ ଲାଗ୍ସି ଯେ ମୋର୍ ପୁଅ ହାପି ଅଛେ ବୋଲିକିନା, ମୋର୍ କ୍ରିସୁ। ଆଉ ଦେଖୁନ୍ କେତେ ଖୁସ୍ ସେ ଅଛେ। ଦିନେ ଦିନେ କାଏଁ ଯେ ଖାଲି ଖାଲି କାନ୍ଦୁଥିବା ନ, ମାନେ କିଛି କହି ତ ନି ପାରେ। ତାଏ କେନ୍ଟା ପେନ୍ ହଉଥିସି କି କିଛି କହେବାର୍ ଲାଗି ଭାବନାଟା ତାର୍ ପ୍ରକାଶ କରବାର୍ ଲାଗି ଚାହୁଁଥିସି, କହି ନାଇଁ ପାରେ, ବିରକ୍ତ ହେଇକିନା କାନ୍ଦସି କାଣା ଯେ। ଦିନେ ଦିନେ ପୁରା କାନ୍ଦୁଥିବା ନ, ମାନେ ରାହା ଧରିକିନା ନ ତାର୍ ଚାଲିଥିବା ନ। ଆଉ ଦିନେ ଦିନେ ଏନ୍ତା ଖୁସ୍ ଥିସି। ଆଉ ଯେନ୍ ଦିନ ମୋର୍ କ୍ରିସୁ ଖୁସ୍ ଥିସି, ମୁଇଁ ବହୁତ ଖୁସ୍ ହେସି। ଆର୍ ଆରିଆନ୍ ଆମର୍ ଚାଲିଛେ ପ୍ରଚାର୍ ପ୍ରସାର୍ ରେ, ଜିନ୍ଦାବାଦ୍ ଜିନ୍ଦାବାଦ୍ ସେ ଚାଲିଛେ। ରହୁନ୍, ମୁଇଁ ବ୍ୟାକ୍ କ୍ୟାମେରା କରିକି ଦେଖେଇ ଦଉଛେ। କାଣା ଇଟା ଚାଲିଛେ? ଜିନ୍ଦାବାଦ୍। କାଣା ଜିନ୍ଦାବାଦ୍? ହେନ୍ତା କାଁ? ଭୋଟ ଜିନ୍ଦାବାଦ୍। ବଢ଼ିଆ ଅଛି। ସେ ଇଏ କାଁ ବୋଲଛେ ଜାନିଛ? ମୁଇଁ ହାତୀପାଲିରେ ଥିଲେ, ଆଇ ମା ସାଙ୍ଗେ ଯାଇଥିତି ସମ୍ବଲପୁର, ମୁଇଁ ହାତୀପାଲିରେ ଥିଲେ ବୋଲଛେ। ହଁ, ନାଇଁ, ନାଇଁ, ବସିଥାଉ ନାଇଁ ଯେ। ବାବା ବୁଢ଼ା, ହେଟା ନାଇଁ, ହେଟା ନାଇଁ, ହେଟା ନାଇଁ, ଗବି ଯିବା ପାଟିରେ ଧନ। ପାଟିରେ ଗବି ଯିବା। ଖେଲି ସାଇଲୁ ବାହାରେ? ଖେଲି ସାଇଲୁ? ହଁ? ସାଇଲୁ ଖେଲି? ବସ୍‌ରେ, ବସ୍‌ରେ ଆଇବ ଯେ, ଦେଖିଲି। ବସ୍‌ରେ ଆଇବ ଯେ, ବସ୍‌ରେ ଦାଦାକେ ଦେଖିଲି, ଆଜି ରହିବେ ଦାଦା ବସ୍‌ରେ। ବସ୍‌ରେ ଆଜି ଦାଦା ରହିବେ ଘରେ। ହଁ, ଆମର ଘରେ। କାଲକେ ଦଙ୍ଗା ଖେଲମି। କାଲକେ ଛୁଟି। ମମି ଭିଡିଓ କରସନ୍। ନାଇଁ, ଭିଡିଓ କରସନ୍। ଧରିକିରି କଥା, ହଁ। ସାଉଣ୍ଡ ଟିକେ ଦେଲେ ଆଡ଼େ ଶୁଭୁତା। ବେଲବୁଡ଼ା। ଦାଦା। ବେଲବୁଡ଼ି କହ। ବେଲବୁଡ଼େ। ଦାଦା ଯାଇକେ, ହଁ, ସୁଇ ସୁଇ। ମେଡିସିନ। ମେଡିସିନ ଦେଇଦିଅ ବା। ମେଡିସିନ ଦେଇଦିଅ। ସମ୍ବଲପୁରୀ ଆଇ କେନ ଶୁଇଛେ? ଆଇମି, ଆଇମି ଯେ ବସ୍‌ରେ, ସମ୍ବଲପୁରୀରେ। ବସ୍‌ରେ ଆଇମି। ହଁ। ନମ ନାଇଁ କଲୁ ଯେ? ଆଇକେ? ହଁ। ବୁଢ଼ା ବୁଢ଼ୀ ନାଇଁ ପାରନ୍ ତାକେ। ମୋର୍ ଆଇ କାୟୋଲେ। ମୋର୍ ଆଇ। ତାର୍ ଆଇ। ସେ ମାମୁଁ କା ଆଇ। ମାମୁଁ କା ଆଇ କାହିଁ ଗଲି? ହଁ। ହ୍ୟାଲୋ। ହଁ। ହଁ, ଛାଡ଼ଲାନ। ଆଜି ପଢ଼ି ଯାଇଥିଲି ବା। ଆର୍ କାଲକେ ଛୁଟି। ନୌକ ଖେଲମି। ହଁ, ଆର୍ ଦାଦା ରହିବେ। ଦାଦା ରହିବେ ପରେ, ଦାଦା ଆମର୍ ଘରେ ରହିବେ। ହଁ, ପରେ। ଦେ ତ ମୁଇଁ କହିବି। ହଁ। ହ୍ୟାଲୋ, ହବ? Hello, good night. ରାତି ହେଇଗଲାନ। ସନ୍ଧ୍ୟାରେ ଭିଡ଼ିଓ ଆରମ୍ଭ କରିଥିଲି, ଗୋଟେ ଭିଡ଼ିଓ ଶେଷ କରିକିନା ଆଉ ଗୋଟେ ଷ୍ଟାର୍ଟ କରିଥିଲି, ବାପା ଯେନ୍ ଆଇଲେ। ତ ଶୁନଲେ ତ ଆରିଆନ କେନ୍ତି ତାର୍ ଆଇମା ସାଙ୍ଗେ କଥା ହଉଛେ। ଆଇମା ମାନେ ମୋର୍ ମା ଯାଇଛନ୍ ସମ୍ବଲପୁର, ତ ତାଙ୍କର୍ ଭଉଣୀର ଦେହ ଭଲ୍ ନାଇଁନ, ମୋର୍ ମାଉସୀର ଦେହ ଭଲ୍ ନାଇଁନ ଯେ, ତ କେନ୍ତି କଥା ହଉଥିଲା ଶୁନବାକେ ପାଇଲେ। ଆଉ ବାପା ଆସିଛନ୍ ତ ଟିକେ ରନ୍ଧା ରୁନ୍ଧି ବି ମୋର୍ ଆରମ୍ଭ କରିଦେଲିନ, ଅଲମୋଷ୍ଟ ସରବାକେ ଆଇଲାନ। ତ ଭିଡ଼ିଓଟା ଏଣ୍ଡ ନାଇଁ କରି, ତ ମୁଇଁ ହେଥିଲାଗି ଇନ ଫେର୍ ଥରେ ଏଇଟା ଷ୍ଟାର୍ଟ କଲି। ତ ଚାଲୁନ୍, ଭିଡ଼ିଓଟାକେ ମୁଇଁ ଇନେ ଏଣ୍ଡ କରୁଛେଁ। ଓ ବେଟା। ମୁଁ ଯାଉଛେ ପରେ, ଭିଡ଼ିଓ ଏଣ୍ଡ କରିକିନା ଯାଉଛେ। ତ କ୍ରିସ୍ ବି ହେନ୍ତି କାନ୍ଦୁଛେ, ତାର୍ ଖାଇବାର ଟାଇମ୍ ହେଇଗଲାନ, ଟିକେ ଲେଟ୍ ହେଲାନ। ତ ଚାଲୁନ୍, ଭିଡ଼ିଓଟାକେ ଭଲ ପାଇବାର ଦେବେ, ପକ୍କା ବାଲା ଭଲ ପାଇବାର ଦେବେ, ପ୍ରମିଜ୍ କରୁନ୍, ବିଲକୁଲ ବି ଆଭଏଡ଼ ନାଇଁ କରିବେ। ଆପଣଙ୍କର ଭଲ ପାଇବାର, ଆପଣଙ୍କର ସପୋର୍ଟ ମତେ ନିହାତି ଜରୁରୀ ଅଛେ। ତ do like, share, comment and subscribe to our YouTube channel Super Mom Chumki. ରଖୁଛେଁ, bye bye, good night, sweet sweet dream friends and advance happy Holi.